Hello friends, good morning, welcome to my YouTube channel Bikash Puja Lakra. ତ ଇହାଦେ ଦେଖୁନ୍, ମୁଇଁ ପାସିନା ପାସିନା ହେଇଯାଇଛେଁ, ଆଉ କେତେ ଗରମ ଲାଗୁଛେ। ଇ ଭିଡିଓଟା ହଉଛେ ଆଜିର୍ ନ, କାଲକା ମୁଇଁ କିଛି ଭିଡିଓ ନି ବନାଇ, ଖୁସ୍‌ରେ ମୁଇଁ ନି ବନାଇ। ଆଗ୍‌କେ ମୁଇଁ ଦେଖାବି କାଏଁଥିର୍ ଲାଗି ଏତେ ଖୁସ୍ ଏଟା, ଆଉ ନିନିର୍ ବାପାକେ ଏଟା ସାବୁନ୍ ନେଇ ଦଉଛେଁ। ତ ଇନେକା ମୁଇଁ ବାହାରି ଯାଉଛେଁ, ଯେନ୍ତା ମୁଇଁ ସକାଲେ ନନିର୍ ବାପା ଲାଗିନ୍ ସରଫ୍ ଆଉ କଲଗେଟ୍ ବ୍ରଶ୍ ଯେନ୍ତା ନେଇ ଦେସି, ହେନ୍ତା ମୁଇଁ ନେଇଦେଲି। ଆପଣମାନେ ତ ଦେଖଲେ। ଆଉ ମୌସମ୍ ଆଜିର ତ ଜାନିଛନ୍, କାଲ୍ ରାତିକା ବର୍ଷିଛେ। ତେଟା ମା ଧାନ୍ ଡେକ୍ଚି ବଲକେଇଥିଲେ, ଧାନ୍ ଡେକ୍ଚି ବାହାରେ ଅଛେ। ଇନେ ବାପା କାମ୍ କରୁଛନ୍। ଏଟା ଦେଖୁନ୍, ସିମେଣ୍ଟ ଆନୁଛନ୍, ଗେଟି ଆଉ ସେ ମୂଷା କୁଡ଼ିଛେ କିନି ବେଲେ ଏଟା ଗେଟି ବାଲୁ ଆଉ ସିମେଣ୍ଟ ମିକ୍ସ କରିକିରି ସେ ମୂଷା କୁଡ଼ିଛେ ହେନେ ଭେଲ୍ ଭାଠେବେ ଲେଖେ ଲାଗୁଛେ। ତାର୍ ଲାଗିନ୍ ଏଟା ନେଉଛନ୍ ଆଦି ଘରକେ। ଆଉ ଇନେ ଦେଖୁନ୍ କେତେ ଖରା ଦଉଛେ, ଆଉ ମୁଇଁ ଏନେ କେନ୍ ଦୁକାନ୍ ବାହାରି ଯାଉଛେଁ। ଆଉ ବର୍ଷିଛେ ଯେ ଇହାଦେ ଇଏ ଗିରା ନିହା ସୁଖେ। ଦେଖୁନ୍, ରୋଡ୍ ଗିରା ପାଏନ୍ ଅଛେ ନ। ଏଟା ଆମେ ମାଏଟ୍ ପକେଇଛୁଁ, ଆଉ ଇନେ ମାଏଟ୍ ବତରେଇଛୁଁ। ଇନେ ମୁଇଁ କହେଲି ମାଏଟ୍ ପକେଇଛୁଁ, ମାଏଟ୍ ଫେର୍ ବତରେଇଛୁଁ କହିକିନା, କାଏଁଥିର୍ ଲାଗିନ୍ ବତାବି। ମାଏଟ୍‌ଟା ପକେଇଛୁଁ ଦୁଆର୍‌ରେ, ଟିକେ ଉତରି କାଜେ ଅସୁବିଧା ହେସି ନା ସେ ନୂଆ ଘରରୁ, ତାର୍ ଲାଗିନ୍ ସେନେ ଭାଟୁଛନ୍। ଆପଣମାନକେ ହେଟା ସବୁ ଦେଖାବି ଆଉ ସେୟାର୍ ବି କରବି। ଆଉ ମାଏଟ୍‌ଟା ଯେନ୍ ବତରେଇଛୁଁ କହେଲି, ସେଟା ଛାପି କାଜେ ଏଖେନ୍ ବିହନ୍ ବାହାର୍ କରମୁ ଅକ୍ଷି ତୃତୀୟା, ତାର୍ ଲାଗିନ୍। ଆଉ ନିନି ଏନେ କେନ୍ତା ଖେଲୁଛେ ଦେଖୁନ୍। ଆଉ ଇନେ ମୁଇଁ ବ୍ରଶ୍ କରି କରି ଆପଣମାନଙ୍କର୍ ସାଙ୍ଗେ ଟିକେ କଥା ଲାଗବି କହେଲି ଯେ କଥା ଲାଗି ଭି ନାଇଁ ପାରଲି। ତ କାଁ କହେବି, ମୌସମଟା ଦେଖିକିରି ଏତେ ମସ୍ତ ଲାଗୁଛେ ଯେ କହନ। ଖରା ବି ଦଉଛେ ଆଉ ଝାଁ ପାଗ୍ ବି କରିଛେ, ଭଲ୍ ଥଣ୍ଡା ଲାଗୁଛେ, ବେଶୀ ଗରମ ବି ନାଇଁ ଲାଗବାର୍ କି ବେଶୀ ଥଣ୍ଡା ବି ନାଇଁ ଲାଗବାର୍। ତ ଦେଖୁନ୍ ନନି, ଆମର୍ ନିନି ବହୁତ ବଦମାସ୍ ହଉଥାଏ, ହେଲେ ବି ପଛେ ଦେଖାବି ସେ ଭିଡିଓଟା। ଦେଖୁନ୍, ଆଦେ ଖେଜୁର୍ ଗଛେ ଖେଜୁର୍ କେନ୍ତା ହେଇଛେ। ତ କାଲକା ସାବିତ୍ରୀ ବ୍ରତ ହାଏ, ତ ଆନି ଯାଇ ପଡ଼ବା। ଆଉ ସେ ବାର୍ ଘୁରନା ଘୁରିଛୁଁ। ଦେଖୁନ୍, ଏଟା ଆମର୍ ବାଏର୍ ହାଏ, ଆଉ ହେଟା କୁଆଁ ବି ଦେଖେଇ ଦଉଛେଁ ମୁଇଁ ଆପଣମାନକେ। ହେନେ ଆମର୍ କୁଆଁ ଅଛେ। ହେଲେ ବାରିର ମୁଇଁ ତ ଟୁର୍ କରେଇଥିଲି ନା, ଆମର୍ ବାରି କେନ୍ ଗାଁରେ କାଏଁ କାଏଁ ଜଗେଇଛୁଁ କହିକିରି। ଆଉ ତ ଆମର୍ ନନିର ବଦମାସ୍ ଦେଖୁନ୍, ମାନେ କେତେ ବଦମାସ୍ ହଉଛେ, ବହୁତ ବଦମାସ୍, ଏତେ ବଦମାସ୍ ନା ଆଉ କହି ନି ହୁଏ। ଯେନ୍ତା ବଢୁଛେ କିନି ହେନ୍ତା ବଦମାସ୍ ହଉଛେ। ଇ ଛୁଆକେ ମୁଇଁ କେନ୍ତା ବୁଝାବି ଯେ ମତେ ତ କଧରା ଲାଗ୍ସି, ଘାଏ ଘାଏ ମାରି ପିଟି ଦେସି ମୁଇଁ ନନିକେ। ଆଉ ନମ କହିଦେ। ଗୁଡ୍ ମର୍ଣ୍ଣିଂ କହ। ହଁ ନା। କହେସନ୍, ତୁଇ ଗୁଡ୍ ଗାର୍ଲ ହଉ ନା? ତୁଇ ଗୁଡ୍ ଗାର୍ଲ ନୁହଁ, ବେଡ୍ ଗାର୍ଲ ହଉ। ହେଲେ? ଆଲୁ କହ, ତୋର୍ ମୁଣ୍ଡଟା ଆଲୁ। କହ। ହ୍ୟାଲୋ କହ। Good morning. ହଁ, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ତମେ କେନ୍ତା ଅଛ? ମୁଇଁ ପାପା ଖାଇଲିନ। ତମେ ମାନେ ଖାଇଲ କି? ତୁଇ ପଚରା କହିଲେ ନି ଖାଇ କହେ। ଖାଇଲନ କି କହ। ଠିକ୍ ଅଛେ କହ। ଦୁକାନ ଆସିଛନ୍। ଦୁକାନ ଆସିଛନ୍। ଦେଖିଲୁ? ଆଇଛନ୍ କହ। Bye bye. ଆପଣମାନକେ ଖୁସ୍ ଖବରିଟା ଦେବାର୍ ଲାଗିନ୍ ଟାଇମ୍ ଆସିଗଲା। ଦେଖୁନ୍, ଏଟା ମୋର୍ ଭାଞ୍ଜି, ମୁଇଁ ବନି ଯାଇଛେଁ ମାଉସୀ, ତାର୍ ଲାଗିନ୍ ବହୁତ ଖୁସ୍। ଖୁସ୍‌ର ଲାଗିନ୍ ମୁଇଁ କାଲି ଭିଡିଓ ବନେଇ କାଜେ ବି ଛାଡ଼ି ଦେଲି ଆଉ ଭୁଲି ଗଲି। ଆଉ ମୁଇଁ କହୁଛେଁ କି ମୋର୍ ଫଟୋ ପଠା, ଯାହାକେ ଫୋନ୍ କରୁଛେଁ ତାହାକେ ଫଟୋ ପଠା। ମୋର୍ ମାଉସୀକେ ତ ଫୋନ୍ କରି କରି କିନା ଠିକ୍ ସେ କହେଲା, ମୁଇଁ ଯାଉଛେଁ ହସ୍ପିଟାଲ୍ କହେଲା ବେଲେ ମୁଇଁ କିନି ତାକେ ଫୋନ୍ କରି କରି କିନା ମୁଇଁ ପୁରା ପରେଶାନ୍ କରିଦେଲି। ଦେଖୁନ୍ ତ ମୋର୍ ନିନିକେ, ମୋର୍ ବେଟି ଛୁଆକେ। ତ ଇ ଭିଡିଓଟା ଆପଣମାନକେ କେନ୍ତା ଲାଗଲା? ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ଆଉ ମୋର୍ ବେଟି ଛୁଆର୍ ଲାଗିନ୍ ତ ଗୁଟେ ଲାଇକ୍ ଯେନ୍ତା କରି ବି ଦେବେ।